ଜୟ ମା ସମଲେଇ, welcome to my new mini vlog. ତ ବହୁତ ଦିନୁ ମୋର୍ ମନ୍ ଥିଲା ମ୍ୟାଗି ପକୋଡ଼ା ଟିକେ ଖାଇବାର୍। ହେଲେ କାଣା କରବ, ମୋର୍ ବାଗି ନିସ୍ତିଆ ବୁଧିଆ ମାନକର୍ କାଣା କାମ୍? ଫିର୍ ବି ଆଏଜ୍ ଚାଲ ବନାମା। ମୋର୍ ପାଖେ ତ ସେ କଳା ନି ନା କି ୟୁଟ୍ୟୁବ୍ ନେ ଯେନ୍ ବନାସନ୍ ଭେରାଇଟି ଭେରାଇଟି ନୂଆ ନୂଆ ଡିଜାଇନ୍ ବାଲା ଖାନା, ସେନ୍ତା ମୁଇଁ ବନେଇକରି ଖାଇବି। ଫିର୍ ବି ମୋର୍ ହିସାବେ ମୋର୍ ମନ୍ ଖୁସ୍ ଲାଗି ମତେ ଯେନ୍ତା ଆଏସି ମୁଇଁ ହେନ୍ତା ବନେଇକରି ଖାଇବି। ମୁଇଁ ତ ସେ ଯାଦୁଗର୍ ନୁହେଁ କି ଚାଲ ବନାମା ବିନା ଅଣ୍ଡାରେ ଅଣ୍ଡା ତରକାରୀ, ଯେନ୍ତା କି ଭିତରେ ଦେଖ ଫପଲଟା ଥିବା, ତାର୍ ଭିତରେ ଥିବା ଆଲୁ। ସେଥିର୍ କାଜେ ସେନ୍ତା ବାଲା ନି ବନେଇକରି, ଆଲୁ ଝୋଲ୍ ନି ବନେଇକରି, ଯେନ୍ତା ବନାସ ହେନ୍ତା କହିଦେବ। ମ୍ୟାଗି ବନଉଛେ ବେଲେ ମ୍ୟାଗି ବନଉଛେ କହିଦେବ। ଆଉ ଦେଖିପାରୁଛ, ମ୍ୟାଗି ଗୁଲୁ ଗୁଲୁ କରିକିରି କେନ୍ତା ଛାନିଦେଲି। ଆଉ ଇଟାକେ ଦେଖୁଛ କି ନି, ଇଟା ଗୁଲୁ ଗୁଲୁ କରିକି ଛାନି ଦେଇକିରି ଇଟା ହଉଛେ ଆମର୍ ମ୍ୟାଗିର ଡିଜାଇନ୍। ଡିଜାଇନ୍ ମାନେ ଫାଇନାଲ୍ ଲୁକ୍ ଗା ଖାଇବି। ମ୍ୟାଗି ପରେ ହଉଛେ ଆମର୍ ଇମୋସନ୍। ମ୍ୟାଗି ଥି ଭେରାଇଟି ଭେରାଇଟି ଖାଇକରି ବଚିଥାଉନ କହିକିରି ମୁଇଁ ଖାଇ ଦେଇଛେଁ ପଲୋ ପଲୋ, ତମେ ଦେଖୁଥ କଲୋ କଲୋ। ଆଉ ଖାଇ ଦେଇକିରି ଏତ୍କି ନେ ମୋର୍ ବ୍ଲଗ୍କେ ଏଣ୍ଡ କରୁଛେଁ। Good night, Tata.